ଘର୍ ଭିତରେ ଚାଲିଥିଲା ନକଲି ମଦ କାରଖାନା ଆର୍ ରେଡ୍ କଲା ଅବକାରୀ ବିଭାଗ। ଏନ୍ତା ଘଟଣା ଘଟିଛେ ବଲାଙ୍ଗୀର ଜିଲ୍ଲା ତୁରେକେଲା ଥାନା ଗଡ଼ଗଡ଼ବାହାଲ ଗାଁରେ। ପାଖାପାଖି ତିନ୍ ଜଣ ଇନ ଯେନ୍ ଗାଁ ଅଛେ ଗଡ଼ଗଡ଼ବାହାଲ, ଗୁଟେ ଘର୍ ଭିତରେ ଇମାନେ ବାହାରୁ ଠିପି ଆର୍ ବୋତଲ ଆନିକରି ଇମାନେ ମଦ ତିଆରି କରୁଥିଲେ ଆର୍ ମଦକେ ଇମାନେ ନକଲି ମଦ ମାନେ ବିକୁଥିଲେ। ସେମାନଙ୍କର ପାଖରୁ 86ଟା ମଦ ବୋତଲ, ତାର୍ ସାଙ୍ଗେ 75 ଲିଟରରୁ ଅଧିକା ମଦ ଜବତ କରିଛେ ଅବକାରୀ ବିଭାଗ। ଯଦି କହେବେ ଇହାଦେ ସେ ଯେନ୍ ଘଟଣା ଘଟିଥିଲା, ଇ ଘଟଣାନେ ପାଖାପାଖି ଭୋଗଧନ ସାହୁ, ବିଦ୍ୟାଧର ଆରୁ ଶ୍ରୀକାନ୍ତ ସାହୁ, ଇ ତିନ୍ ଜଣକେ ଇହାଦେ ଗିରଫ କରିଛେ କଣ୍ଟାବାଞ୍ଜି ଅବକାରୀ ବିଭାଗ। ଫେର୍ ଘାଏ ଯଦି କହେବେ, ସେ ଗାଁରେ ଆର୍ ଜଣେ ବିଦେଶୀ ମଦ ପାଉଚ୍ ବିକୁଥିଲେ, ଯେ କି ପାଖାପାଖି ତାଙ୍କର ନାଁ କହେବେ ଯଦି ପ୍ରକାଶ ସାହୁ, ତାକର ପାଖରୁ 80ଟା ପାଉଚରୁ ଅଧିକା ଜବତ କରିଛେ ଅବକାରୀ ବିଭାଗ। ଯେନ୍ ଗଡ଼ଗଡ଼ବାହାଲ ଗାଁ ଅଛେ, ଇ ଗାଁ ଭିତରେ ଯେନ୍ ନକଲି ମଦ କାରଖାନା ଠାବ୍ ହେଇ କରିଥିଲା ଅବକାରୀ ବିଭାଗ, ଇହାଦେ ଇଟା ତଦନ୍ତ ଚଲେଇଛେ। ଯଦି କହେବେ, ପାଖାପାଖି ଆଗରୁ ତିନ୍ ଜଣକେ ଗିରଫ କରିଥିବା ବେଲେ ତାଙ୍କର ଲିଙ୍କ୍ ଝାରଖଣ୍ଡରେ ଥିବା ବୋଲି ଚର୍ଚ୍ଚା ହଉଛେ। ଯଦି ଅବକାରୀ ବିଭାଗ ଇତାର ଠିକ୍ ସେ ତଦନ୍ତ କରବା, ତାହେଲେ ଜଣା ପଡ଼ବା ଇତାର ମାଷ୍ଟର ମାଇଣ୍ଡ କିଏ। କଣ୍ଟାବାଞ୍ଜିରୁ ଅନ୍ତିମ ପାଣିଗ୍ରାହୀ, ଓଟିଭି, ଫି ଦିନ। ଚାକିରିର ଚିନ୍ତା କରି କରି ସରି ଯାଉଛେ ଟାଇମ୍, ବଢ଼ି ଯାଉଛେ ବୟସ। ହଁ, ଆପଣ ବି ଇ କଥା ଭାବୁଛନ୍ ନା? ବଏଲେ ଟେନସନ୍ ନାଇଁ ନଉନ୍, କାରଣ ଏବେ ଗୁଟେ ଚୁଟକିରେ ଚାଲିଯିବା ଇ ଟେନସନ୍। ଆପଣ ଓଡ଼ିଶାର କେନ୍ସି ବି ଏରିଆର ହେଇଥାଉନ୍, ଆପଣଙ୍କୁ ସହଯୋଗ କରବା ଏଞ୍ଜେଲିନା ଏଣ୍ଟରପ୍ରାଇଜେସ୍। ଅଗରବତୀ ଧୂପକାଠି ମେସିନ୍ ଠାରୁ ନେଇକରି ପେପର ପ୍ଲେଟ୍ ମେସିନ୍ ତକ୍, ଯେନ୍ଟା ଖୁଜବେ ସେଟା ମିଲବା। ଆପଣଙ୍କର ମନପସନ୍ଦର ମେସିନ୍ ନେଉନ୍ ଆର୍ ଆଏଜ୍ ଠାନୁ ମୂଲ କରୁନ୍ ବିଜନେସ୍। ଯୋଗାଯୋଗ କରବାର୍ ଲାଗି ଇ ନମ୍ବରକେ ଫୋନ୍ କରୁନ୍।